ତ ହ୍ୟାଲୋ ସାଙ୍ଗମାନେ, ମୁଇଁ ମହେଶ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆପଣମାନଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ମହେଶ କ୍ରେଜି ଭିଡ଼ିଓ କେ। ତ ସାଙ୍ଗମାନେ, ଆଜି ଇ ଭିଡ଼ିଓରେ ଯଦି ଆପଣମାନଙ୍କୁ ମୁଇଁ ଗୋଟେ ବହୁତ ସୁନ୍ଦର ଜିନିଷଟେ ଆପଣମାନଙ୍କୁ ବତାବାର୍ ଲାଗି ଯାଉଛେଁ, ଯେନ୍ଥିରେ କି ଆପଣମାନେ ୟୁଟ୍ୟୁବରେ ନ୍ୟୁଜ୍ ଚ୍ୟାନେଲ୍ ଖୋଲିକିରି କେନ୍ତା କରି ପଇସା କମେଇ ପାରବେ ଆଉ ନ୍ୟୁଜ୍ ଚ୍ୟାନେଲ୍ କେନ୍ତା ହିସାବରେ ଆପଣମାନେ ୟୁଟ୍ୟୁବରେ ଖୋଲି ପାରବେ। ତ ଯଦି ଆପଣମାନେ ଚ୍ୟାନେଲ୍ରେ ନୂଆ ଅଛନ୍, ତାହେଲେ ଚ୍ୟାନେଲ୍କୁ ସବସ୍କ୍ରାଇବ୍ କରିକିରି ପାଖେ ଆସୁଥିବା ବେଲ୍ ଆଇକନ୍ ଟିକେ ପ୍ରେସ୍ କରିଦଉନ୍। ଚାଲୁନ୍, ଇ ଭିଡ଼ିଓକେ ଷ୍ଟାର୍ଟ କରମା। ତ ସାଙ୍ଗମାନେ, ତ ଇ ନ୍ୟୁଜ୍ ଚ୍ୟାନେଲ୍ ଖୋଲବାର୍ ଲାଗି ପହେଲା ଆପଣମାନେ ୟୁଟ୍ୟୁବରେ ଚ୍ୟାନେଲ୍ ବନେଇ ଜାନବାର୍ ଦରକାର। ତ ୟୁଟ୍ୟୁବରେ ଚ୍ୟାନେଲ୍ ବନାବାର୍ ଲାଗି ୟୁଟ୍ୟୁବରେ ବହୁତ ସାରା ଭିଡ଼ିଓ ପଡ଼ିଛେ, ଯେନୁ କି ଆପଣମାନେ ନେଇକିରି ଗୁଟେ ଭିଡ଼ିଓଟେ ଆରାମସେ ସେନୁ ଦେଖିପାରବେ। ଆଉ ଚ୍ୟାନେଲ୍ ଖୋଲବାର୍ ଲାଗି ପହେଲା ଆମକୁ ଦରକାର ଭଲ୍ ଗୁଟେ ନାଁଟେ। ତ ନ୍ୟୁଜ୍ ନାଁଟେ ଖୋଜବାର୍ ଲାଗି ଆପଣମାନଙ୍କୁ ମୁଇଁ କହେମି, ସଜେସନ୍ କରବି କେନ୍ଟାକେ ତ ଆପଣମାନେ ୟୁଜ୍ କରବେ। ତ ଯଦି ଆପଣମାନେ କିଛି ନାଁ ଭାବିଛନ୍, ତାହେଲେ ସେ ନାଁକେ ତ ଆପଣମାନେ ଦେଇପାରବେ। ହେଲେ ଆପଣମାନେ ଯଦି ନାଇଁ କିଛି ଭାବି ପାରବାର୍ ଯେ କେନ୍ତା ହିସାବରେ ମୁଇଁ ନାଁ ଦେମି ବୋଲିକିରି, ତ ତାହେଲେ ଆପଣମାନେ କାଁ କରିପାରବେ ନା, ChatGPT ଅଛେ ସିମ୍ପଲ୍, ଆପଣମାନଙ୍କର ସମସ୍ତଙ୍କର ମୋବାଇଲରେ ChatGPT ବାବଦରେ ଆପଣମାନେ କିଛି ନା କିଛି ଜାଣିଥିବେ। ଆଉ ChatGPT କେ ଯାଇକିରି ଆପଣମାନେ ସେନେ ସର୍ଚ୍ଚ କରିଦେଇ ପାରବେ ଆଉ ନାଁ ମାନେ ବହୁତ ସାରା ନାଁ ସେ ସଜେଷ୍ଟ କରିଦେବା। ସେନେ ଆପଣମାନେ ଲେଖିଦେବେ ବୋଇଲେ ଯେ ମତେ 10ଟା କି 15ଟା ନାଁ ସଜେଷ୍ଟ କର ବୋଲିକିରି, ସେ ଆପଣମାନଙ୍କୁ 10-15ଟା ନାଁ ଦେଇଦେବା। ଆଉ ସେନୁ ଆପଣମାନେ ସେ ତାକେ ନେଇକିରି ବି ଆପଣମାନେ ତାକେ ସେଥିରୁ କିଛି ନାଁଟେ ନେଇକିରି ଚ୍ୟାନେଲ୍ଟେ ବନେଇ ପାରବେ। ତ ଚ୍ୟାନେଲ୍ ନାଁ ଆପଣମାନେ ବନେଇଦେଲେ, ମାନେ ପହେଲା ନ୍ୟୁଜ୍ ଭିଡ଼ିଓ ବନାବାର୍ ଲାଗି ପହେଲା ଆପଣମାନଙ୍କର ମନେ ଗୁଟେ ପ୍ରଶ୍ନଟେ ଉଠୁଥିବା ଯେ ନ୍ୟୁଜ୍ ଚ୍ୟାନେଲ୍ ଖୋଲବାର୍ ଲାଗି ଆମକୁ କାଣା ରେଜିଷ୍ଟ୍ରେସନ୍ ପତ୍ର କାଣା ଦରକାର ପଡ଼୍ସି ବୋଲିକିରି। ରେଜିଷ୍ଟ୍ରେସନ୍ ହେନ୍ତା କିଛି ଆବଶ୍ୟକତା ନାଇଁନ। ଯଦି ଆପଣମାନେ ଗୁଟେ ବ୍ରାଣ୍ଡ ବନାବାର୍ ଲାଗି ଚାହୁଁଛନ୍, 5-10ଟା ଏମ୍ପ୍ଲୟି, ଆପଣମାନେ 5-10ଟା ରିପୋର୍ଟର ରଖିକିରି ବହୁତ ବଡ଼ ଆକାରରେ ଯଦି କାମ କରବାର୍ ଲାଗି ଚାହୁଁଛନ୍, ତାହେଲେ ଆପଣମାନଙ୍କୁ ରେଜିଷ୍ଟ୍ରେସନ୍ କରିକିରି I card ବନାବାକେ ପଡ଼ବା। ନାହେଲେ କିଛି ଅସୁବିଧା ନାଇଁନ, ବିନା I କାର୍ଡ଼ରେ ବି ଆପଣମାନେ ବନେଇ ପାରବେ। କେନ୍ତା କିନା ବନେଇ ପାରବେ? ଯେତେବେଲେ ଆପଣମାନେ ବହୁତ ସାରା ୟୁଟ୍ୟୁବରେ ଏନ୍ତା ଭିଡ଼ିଓ ମାନେ ଦେଖିଥିବେ, ଯେନ୍ଥିରେ କି ଆଜିର 10ଟା ମୁଖ୍ୟ ଖବର ଥିସି, ଆଜିର 10ଟା ମୁଖ୍ୟ ଖବର, ଯେନ୍ଟା କି ହେଡ଼ଲାଇନ୍ ମାନକେ ନେଇକିରି ସେମାନେ ବନେଇଥିସନ୍। ତ ହେନ୍ତା ହେଡ଼ଲାଇନ୍ ବାଲା ଭିଡ଼ିଓ ମାନେ ଆପଣମାନେ ବନେଇ ପାରବେ। ଆଉ ଇଛେନ୍ ମୁଖ୍ୟ ହେଲା, ତ ସବୁ କିଛି ତ ରେଡ଼ି ହେଇଗଲା, କିନ୍ତୁ ଆପଣମାନେ ଇଛେନ୍ ଭାବୁଥିବେ ଯେ ଆମେ ନ୍ୟୁଜ୍ କେନୁ କଲେକ୍ଟ କରମୁ? ନ୍ୟୁଜ୍ କଲେକ୍ଟ କରବାର୍ ଲାଗି ଆପଣମାନକେ କାଁ କରବେ, ଘର ମାନକେ ଯେନ୍ ନ୍ୟୁଜ୍ ପେପର୍ ଆଇସି, ସେ ନ୍ୟୁଜ୍ ପେପରରୁ ଆପଣମାନେ କିଛିଟା ନେଇକିରି ତାକେ କରିପାରବେ। ତ ନ୍ୟୁଜ୍ ପେପରରୁ କିଛି 10ଟା 15ଟା ନ୍ୟୁଜ୍ ବାହାର କରିପାରବେ। ଆର୍ ଗୁଟେ ବି ସିମ୍ପଲ୍ ଉପାୟ ଅଛେ, ଯେନ୍ଟା କି ଆପଣ ChatGPT କିମ୍ବା ଜେମିନିକେ ଯାଇକିରି ସେ ଜାଗାରେ ଆପଣମାନେ ସର୍ଚ୍ଚ କରିଦେଇ ପାରବେ, ଆଜିର 10ଟା ମୁଖ୍ୟ ଖବର ନ୍ୟୁଜ୍ ମତେ ଦେ। ତ ସେ ତ ଆପଣମାନଙ୍କୁ ସଜେଷ୍ଟ କରିଦେବା, ସେଥିରୁ 10-15ଟା ନ୍ୟୁଜ୍ ଆପଣମାନେ ନେଇକି ପାରବେ, ଆଉ ତାକେ ନେଇକିରି ତାକେ ଆପଣମାନେ ଗୁଟେ ଭିଡ଼ିଓ ବନେଇ ଦେଇ ପାରବେ। ତ ଏନ୍ତା କିଛି ନେଇକିରି ଆପଣମାନେ ଚ୍ୟାନେଲ୍ ବନେଇ ପାରବେ। ଏଡ଼ିଟ୍ କେନ୍ତା ହିସାବରେ କର୍ମା? ତ ଏଡ଼ିଟିଂ କରବାର୍ ଲାଗି ମୋର୍ ପାଖେ ଆପଣମାନେ କମେଣ୍ଟରେ ବତେଇଦେବେ, ଏଡ଼ିଟ୍ ଲେଖିଦେବେ, ମୁଇଁ ଆପଣମାନଙ୍କୁ ନେଇକିରି ଆସିବି ଯେ ନ୍ୟୁଜ୍ ଭିଡ଼ିଓ ଆପଣମାନେ କେନ୍ତା ହିସାବରେ ଏଡ଼ିଟ୍ କରିପାରବେ ବୋଲି। ଏଡ଼ିଟ୍ ହେଇଗଲା, ଥମ୍ବନେଲ୍ ବନାବାର୍ ଲାଗି ବି ଆପଣମାନଙ୍କର ଲାଗି, ଥମ୍ବନେଲ୍ ଲାଗି ବି ମୋର୍ ଚ୍ୟାନେଲ୍ରେ ଭିଡ଼ିଓ ଅଛେ, ଯେନ୍ଟାକି ନିଚେ ଡିସ୍କ୍ରିପ୍ସନ୍ରେ ମୁଇଁ ଆପଣମାନଙ୍କର ଲାଗି ଦେଇଦେଇଛେ, ସେ ଡିସ୍କ୍ରିପ୍ସନ୍ରୁ ଯାଇକିରି ସେ ଭିଡ଼ିଓଟା ଆପଣମାନେ ଦେଖିଦେଇ ପାରବେ। ତ ଥମ୍ବନେଲ୍ ବି ରେଡ଼ି, ଭିଡ଼ିଓ ଏଡ଼ିଟିଂ ରେଡ଼ି, ସବୁ କିଛି ରେଡ଼ି। ଆପଣମାନେ ପହେଲା ଯାଇକିରି ଭିଡ଼ିଓଟାକେ ବନଉନ୍, ଅପଲୋଡ଼ କରୁନ୍, ଆଉ କେନ୍ତା କାଣା ଭ୍ୟୁ ଯାଉଛେ ଆପଣମାନେ ମତେ ନିହାତି ଭାବରେ କହୁନ୍। ଆଉ ଆପଣମାନଙ୍କୁ ଯଦି କେନ୍ତା ଲାଗିଛେ ଭିଡ଼ିଓ, ନିହାତି ଭାବରେ ମତେ କମେଣ୍ଟରେ ଜଣାବେ। ତାହେଲେ ଯାବୁନ୍ ଗୋଟେ ନୂଆ ଭିଡ଼ିଓରେ ଭେଟ ପଡ଼ମା, ସେତିକି ବେଳ ଜୟ ଶ୍ରୀ ମହାକାଳ।